Hello everyone, welcome back to my channel. ଆଜି ମୁଇଁ ଗାଁକେ ଆଇଛେଁ, ଆଉ ଗାଁରେ କେନ୍ତା କରି ବାହୁଡ଼ା ଯାତ୍ରା ହେସି ଯେ ଚାଲୁନ୍ ଦେଖମା। ଇଟା ଆକ୍ଚୁଆଲି ଇଟା ରକ୍ସା ଗାଁ, ରକ୍ସା ଗାଁ ଯେନ୍ଟା କି ଆମର ସୋନପୁର ଜିଲ୍ଲାରେ ଅଛେ। ଆଉ ଇଟା ମୁଇଁ ଇନକେ ଆଇଛେ, ଆମର ମାଉସୀ ଘର ଅଛେ। ଇନକେ ମୁଇଁ ଆସିଛେ ରଥ ଦେଖି, ଯେନ୍ଟା କି ଆମର ବାହୁଡ଼ା ଯାତ୍ରା। ମହାପ୍ରଭୁ ତ ଆଜି ମାଉସୀ ମା ତାଙ୍କର ମନ୍ଦିରରୁ ଆସିବେ, ତ ନିଜର ମନ୍ଦିରକେ ଆସବେ। ତ ହେଥିର୍ ଲାଗି ମୁଇଁ ସମସ୍ତଙ୍କୁ ଏବେ ଆପଣଙ୍କୁ ଭେଟାମି, କିଏ କିଏ ଯେ ଦେଖୁନ୍। ଆମର୍ ଗାଁକେ ଆଜି ମୁଇଁ ସେକେଣ୍ଡ ଟାଇମ୍ ଲାଗି ଆଇଥିଲି ବାହୁଡ଼ା ଯାତ୍ରା ଦେଖବାର୍ ଲାଗି। ସେଟା ଫେର୍ ମୁଇଁ ମୋର୍ ଭଉଣୀ ମାନଙ୍କର୍ ସାଙ୍ଗେ। ମୋର୍ ତ ତିନିଟା ଭଉଣୀ ଇନ ଅଛନ୍, ତାର୍ ସାଙ୍ଗେ ସାଙ୍ଗେ ଥିଲେ ମାଇଁ ବି ଆଇଥିଲେ। ଆମେ ସମସ୍ତେ ଟୋଟାଲ୍ 5-10 ଜଣ ଆଇଥିଲୁ ସାଙ୍ଗେ ରଥ ଦେଖବାର୍ ଲାଗି, ଘିଚବାର୍ ଲାଗି। ଦେଖୁନ୍ ଦେଖୁନ୍ କରି ପଲେଇ ଆସଲା ମୋର୍ ରଥ। ରଥଟା ସେ ଟାଇମ୍ରେ ଅଧା ଘିଚା ହେଇଥିଲା, ଯେନ୍ଟା କି ସେଥିରେ ବସିଛନ୍ ଆମର୍ ଦଧିପାବନ କାଲିଆ। ଆଉ ଦେଖୁନ୍, ପିଲାମାନଙ୍କୁ ଦେଖୁନ୍, କେତେ ବଢ଼ିଆ ସେ ଖେଲୁଛନ୍। ଏଟା ପୁରା ଗ୍ରାଉଣ୍ଡ ପଡ଼ିଆରେ ଲୋକବାକ୍ ପୁରା ଗଦା ହେଇଥିଲେ ଆଉ ମଝିରେ ଆସି ଚାଲିଥିଲା ଆମ ରୋଡରେ ରଥ ଟଣା। ତାର୍ ସାଙ୍ଗେ ସାଙ୍ଗେ ବହୁତଟେ କୀର୍ତ୍ତନ ମାନେ ବି କରାହେଇଥିଲା। କୀର୍ତ୍ତନ ମାନେ ଶୁନିକରି ପୁରା ବହୁତ ବଢ଼ିଆ ଲାଗଲା। ଓଭରଅଲ୍ ଏତେ ଭିଡ଼ ଥିଲେ, ପୁରା ପୁରୀର ରଥଯାତ୍ରା ବି କମ୍ ପଡ଼ିଯିବା। ଆଉ ସେଥିରେ ବସିଛନ୍ ଆମର୍ କାଳିଆ ମହାପ୍ରଭୁ। ତାଙ୍କର୍ ଲାଗି ପଦେ ଗୀତ ଗୁଟେ। ତୋ ପାଖରେ ମୋ ପାଦ ଅଟକି ଯାଉଛି, ଚାଲି ମୁଁ ପାରୁନି ଆଉ। ତୋ ଆଖିରେ ମୋ ଆଖି ମିଶିଗଲା ପରେ ଲୁହ ଝରେ ମହାବାହୁ। ମୁଁ ସୁଖରେ ବି ତୋର ପାଖକୁ ତ ଧାଏଁ, ଦୁଃଖରେ ବି ଧାଇଁ ଯାଏ। ତୁ ଜମିଦାର ଏ ଜଗତର, ତୁ ଜମିଦାର ଏ ଜଗତର, ମୁଁ ନିରୀହ ପରଜାଟିଏ। ତୋ ଘଣ୍ଟ ତଲେ ଗୋଡ଼ାଇ ଥାଏ ଜୀବନ ସରିବା ଯାଏଁ। ଆପଣମାନଙ୍କୁ ଗୀତ କେନ୍ତା ଲାଗଲା, ସିଓର କମେଣ୍ଟରେ କହିବେ। ଆଉ କେନ୍ କେନ୍ କାର୍ କାର୍ ଜଗନ୍ନାଥଙ୍କର ଫେଭରାଇଟ୍ ଗାନା, ସିଓର କମେଣ୍ଟରେ କହିବେ। ଦେଖୁନ୍ କେନ୍ତା କ୍ୟୁଟି ପାଏ ଆଇସ୍କ୍ରିମ୍ ଖାଉଛନ୍ ଯେ, ସୋ କ୍ୟୁଟ୍। ସନ୍ଧ୍ୟା ହେଇଯାଇଥିଲାନ ବହୁତ, ତ ହେଥିଲାଗି ରଥଟା ଜୋରସୋର ଟଣା ହେଇଛେ। ତାର୍ ସାଙ୍ଗେ ସାଙ୍ଗେ ଇ ବି ଗଲେ ଟାଣବାର୍ ଲାଗି। ଆଉ ଏନ୍ତା ରଥଯାତ୍ରା ଏତେ ଭିଡ଼ ଥିଲେ ନା, ଆଉ ଇ ମହାପ୍ରଭୁ ଆମର ଆସୁଛନ୍ ଆମର ଘରର୍ ଆଗ୍ରର ମନ୍ଦିରକେ, ଯେନ୍ଟା କି ଆମର ରକ୍ସାର ମନ୍ଦିର। ଆଉ ହେଥିଲାଗି ଆମର ଘରର୍ ଆଗାଡ଼େ ପୁରା ସଜାବଜା କରାହେଇଛେ, ଭୋଗ ଦିଆହେଇଛେ, ଆଉ ମହାପ୍ରଭୁ କେତେବେଲେ ଆସବେ ବୋଲିକିରି ୱେଲକମ୍ କରାହେଇଛେ। ତ ଆମେ ମାନେ ଜଗିଛୁଁ। ହେ ଟାଇମ୍ରେ କିଛିଟା କୀର୍ତ୍ତନ କରାହେଲା, ବହୁତ ବହୁତ ବଢ଼ିଆ ବଢ଼ିଆ ଭଜନ ମାନେ ଗାଇଲେ। ଆଉ ମୁଇଁ ନା ଆଜି ଦିନକେ ପୁରା ଭୁଲି ନାଇଁ ପାରେ। ଆଜିର୍ ବାହୁଡ଼ା ଯାତ୍ରା ତ ମୋର୍ ଲାଇଫ୍ର ସବୁଥିରୁ ବେଷ୍ଟ ପାର୍ଟ ଥିଲା। ତ ଆପଣମାନଙ୍କୁ ଇ ଭିଡ଼ିଓ କେନ୍ତା ଲାଗଲା, ସିଓର ମତେ କମେଣ୍ଟରେ କହିବେ, ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ଭୁଲବେ ନାଇଁ। ଜୟ ଜଗନ୍ନାଥ।